Hi friends, welcome back to my channel. ଆଜି ମୁଇଁ ଆପଣମାନଙ୍କୁ ଦେଖାମି ଗୁଟେ ଘରର୍ ଜିନିଷ୍କେ ନେଇକରି କେନ୍ତା କରି ଫେସିଆଲ୍, କ୍ଲିନଅପ୍ ଯାହା ବୋଲବେ କରବାଟା, ଆମର୍ ମୁହଁକେ ସଫା କରବାର୍ ଲାଗି ମୁଇଁ ଯେନ୍ଟା ବନାସି, ଲଗାସି, କେତେବେଲେ କେନ୍ତା ଲଗାସି, ଆସୁନ୍ ଦେଖାମି କାଣା କାଣା ବନାମି ଯେ ହୋମମେଡ୍ ଫେସିଆଲ୍। ଏଟା ନେଇଛେଁ ବେସନ୍, ଟିକେ ହଲ୍ଦି, ଗୁଟେ ପିଞ୍ଚ ଆଉ ମହୁ, ଆଉ ଏବେ ଦହି ଦେମି। ଦହି ଦେମି 2 ଚାମଚ ପାଖାପାଖି, ଆଉ ଟିକେ ଭଲସେ ମିକ୍ସ କରିଦେମି। ଦେଖୁନ୍, ଭଲସେ ମିକ୍ସ ହେଇଗଲା। ଏବେ ଫେସ୍ରେ ଆଉ ନେକ୍ରେ ଲଗାମା। ତାପରେ ଭଲସେ ଲଗେଇଦେମା ଟୋଟାଲ ଫେସ୍ ଆଉ ନେକ୍ରେ। ହୋମମେଡ୍ ଘରର୍ ଜିନିଷ୍ ଖାଲି ଲାଗୁଛେ ଆଉ ଫେସ୍ ବି ବହୁତ ଗ୍ଲୋ କରସି, ବଢ଼ିଆ ରହେସି। ୱିକଲି ୱାନ୍ ଟାଇମ୍ କରବାର୍ କଥା, ବହୁତ ଭଲ୍। ଆଉ ଏଇଟା ଯେତେବେଲେ ରହି ବି ଯିବା ଫ୍ରିଜରେ ରଖିକିରି ବି ମୁଇଁ ଆରାମସେ ଫ୍ରିଜରେ ରଖି ବି ଦେଇଥିସି ଆଉ କରସି। ନେକ୍ରେ ଭଲସେ ଆଉ ଫେସ୍ରେ ଭଲସେ ଲଗେଇଦେମା। ତାପରେ 10 ମିନିଟ୍ସ ପରେ ତାପରେ ଫେର୍ ଯେତେବେଲେ ଆମର୍ ଫେସ୍ ଦେଖୁନ୍ ଇ ଟାଇପ୍ରେ ଶୁଖିଗଲା ପରେ ପାଏନ୍ ଟିକେ ଦେଇକରି ଭଲସେ ଟ୍ୟାପ୍ ଟ୍ୟାପ୍ କରିଦେମା ସବୁଆଡ଼େ, ଯେହେତୁ ଟିକେ ଶୁଖି ଯାଇଛେ। ଆଉ ତାପରେ ସେଟାକେ ଭଲସେ ମସାଜ କରିଦେମା ମୁହେଁ ସବୁଆଡ଼େ ଭଲ ଭାବେ, ସ୍କ୍ରବ୍ ଟାଇପ୍ର, ନେକ୍ରେ ଆଉ ଫେସ୍ରେ। ତାପରେ ଦେଖୁନ୍, ମୁଇଁ ଫେସ୍ ଧୋଇକରି ଆସିଛେଁ। ଦେଖୁନ୍, କେତେ ସଫା ଲାଗୁଛେ, ମତେ ନିଜେ ମେହସୁସ୍ ହଉଛେ, ବହୁତ କ୍ଲିନ୍ ଲାଗିକରି ବହୁତ ସଫ୍ଟ ଲାଗ୍ସି ସ୍କିନ୍। ଏବେ ମଶ୍ଚରାଇଜର, ଯେନ୍ ପାଖେ ଯେନ୍ ମଶ୍ଚରାଇଜର ଅଛି, ଆଜି ଯେନ୍ କ୍ରିମ୍ ଲଗାସୁଁ, ମଶ୍ଚରାଇଜର ଟିକେ ଲଗେଇଦେମା। କେତେ ଗ୍ଲୋଇଂ ଲାଗ୍ସି ଫେସ୍, କେତେ ଗ୍ଲୋଇଂ ଫେସ୍ ହେଇଗଲା ଦେଖୁନ୍। ମଶ୍ଚରାଇଜର ମୁଇଁ ଯେନ୍ଟା ଲଗାସି ମୁଇଁ ଲଗଉଛେଁ, ଆପଣମାନେ ଯେ ଯାର୍ ପାଖେ ଯେନ୍ଟା ଅଛି ସେଟା ଲଗେଇ ପାରବେ, ୟା ଆମେ ଡେଲି କ୍ରିମ୍ ଯେ ଯେନ୍ଟା ଲଗଉଛୁ। ବାଏ।